ଇଟା ହଉଛେ ଲୋୟର ସୁକତେଲ ଡ୍ୟାମ୍। ଇନେ ଯେନ୍ ଗାଁ ମାନେ ବୁଡ଼ିଛେ, ସେଇଟା ଗୁଟେ ଘରଟେ ଦିଶୁଛେ, ତାହେଲେ ଦେଖ। ସେ ତଲାଡ଼େ ବି ରାସ୍ତା ଅଛେ, ଦେଖ, ଏଟା ଗାଡ଼ିଟେ ଯାଉଛେ। Hi guys, welcome back to my new vlog. ଆମେ ଏଇ ଭ୍ଲଗ୍‌ରେ ମୋର୍ ଦାଦା ଆର୍ ମୋର୍ ବବା, ଆମେ ତିନ୍ ଜଣ ଯାଉଛୁଁ ବଲାଙ୍ଗୀରକେ NCC C certificate ଆନି। ତ ଭ୍ଲଗ୍‌କେ ଲାଷ୍ଟ ତକ୍ ଦେଖ। ଆଜିର୍ ଭ୍ଲଗ୍‌ଟା ଆମେ ବଲାଙ୍ଗୀର ବୁଲମା, ବଲାଙ୍ଗୀରର ଭଲ୍ ଭଲ୍ କେତେଟା ଜାଗା ବୁଲି କରି ସବୁ ଦେଖାମା। ଯିମା ବବା? ଯିମା, ଯିମା, ଚାଲ। ଚାଲ, ଚାଲ, ଭ୍ଲଗ୍‌କେ ଲାଷ୍ଟ ତକ୍ ଦେଖୁ ତ। ତ ଫାଇନାଲି ଆମେ ପହଞ୍ଚି ଗଲୁନ ଆମର ଯେନ୍ NCC C certificate ନେବାର୍ ଜାଗାକେ, ଆଉ ଏ ଭିତରକେ ଯାଇକରି ସାର୍ଟିଫିକେଟ୍‌ଟା ଆନବାକେ ପଡ଼ବା। ଦେଖ, ସେଟା ଏ ଭିତରେ ସାର୍ଟିଫିକେଟ୍ ଦେବେ, ମୁଇଁ ଭିତରଟା ସୁଟ୍ ନାଇଁ କରେନ। ତ ହେ ଗାଇସ୍, ଆମେ ଯାଇଥିନୁ ବଲାଙ୍ଗୀର ବୁଲି, ହେଲେ ବଲାଙ୍ଗୀରରେ ଆମର ଯେନ୍ କାମଟା ଥିଲା NCC C certificate ନେବାରଟା, ସେଟା ବହୁତ ଲେଟ୍ ଲାଗଲା, ବୋଲେ ଲେଟ୍ ହେଲା। ତ ହେନା ଜୁଗନୁ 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 ଆର୍ ଇହାଦେ ପଲେଇ ଆଇଛୁ ଆମେ ଲୋୟର ସୁକତେଲ ଡ୍ୟାମ୍। अभी मजा आएगा ना भिड़ू। ତ ପହଲା ବୁଲବାର ଆଗରୁ ଆମେ ସେ ତଲକେ ଯାଇକରି ମୁହଁ କାନ୍ ଟିକେ ଧୋଇମୁ। ତାର୍ ହେନ୍ତା ବି ତ ଗୁରା ଗୁରାଟା ଆମେ ତ ଡିସପ୍ଲେ ଚଡ଼କି ଯିବା। ହଁ, ଗୁରା ଗୁରାଟା ବୋଇଲେ ବହୁତ ବୁଲି ଦେଇଛୁଁ, ତ ଆର୍ ଟିକେ ଗୁରା ଦିଶି ଯାଉଛୁଁ। ଆର୍ ଅଏଲି ଫେସ୍ ତ ଟିକେ ବି ନାଇଁ ସେ। ଟିକେ ବି ନାଇଁ। ଯେ କହେବା ସେ ଲାଜ ମାରବା। ଓରେ କୁକୁର। ହଁ, ଦେଖ, ଡ୍ୟାମ୍ ଦେଖ, କେନ୍ତା ଦିଶୁଛେ ଦେଖ। ଇଟା ହଉଛେ ଲୋୟର ସୁକତେଲ ଡ୍ୟାମ୍। ଏ ମା ଗୋ, ଏ ପୁଆ, ମତେ ପାଖକେ ଯିବାର ଲାଗି ଡର ଲାଗୁଛେ, ହେଲେ ଯିମି ନା। ହଁ, ଦେଖ, ଆଉ ଇନେ ଯେନ୍ ଗାଁ ମାନେ ବୁଡ଼ିଛେ, ସେଇଟା ଗୁଟେ ଘରଟେ ଦିଶୁଛେ, ତାହେଲେ ଦେଖ। ଆହା, ବୁପରେ କର, ସବୁ ବୁଡ଼ି ଯାଇଛେ ଇନେ। କେଡ଼େ ଲାଗୁଛେ ପୁରା ଦେଖ, ଭଲ୍ ଲାଗୁଛେ ପୁରା ଦେଖବାର୍ ଲାଗି ତ। ଆଉ ପାଏନ୍ ତ ଝଲମଲ, ଆଖି ହେଲା ଝଲମଲ, ଏନ୍ତା ଲାଗୁଛେ ପୁରା। ମୁହଁ ମୁହାଁ ଧୁଇଲେ ହେଲେ କାଁ କରବ ହୋ ମା, ଯେନ୍ତାଟା ତ ହେନ୍ତା ହେ। ପାଏନ୍ କେନ୍ତା ଲାଗୁଛେ ଦେଖ ପୁରା ଇଠାନେ। ମୋର୍ ବବାକେ ଇନର୍ ପାଏନ୍‌ଟା ବହୁତ ପସନ୍ଦ। ତ ଆମେ କାଣା କି ଇନୁ ଏତ୍କି ଦୂରୁ ତ ପାଏନ୍ ନାଇଁ ନେଇ ପାରୁନ୍, ତ ମୁଇଁ ତାହାକୁ ଗୁଟେ ସଜେସନ୍‌ଟେ ଦେଇଛେଁ କି ଆମର୍ ଗାଁକେ ଆଏବେ, ଆମର୍ ବନ୍ଧର୍ ପାଏନ୍ କେଜେ 1.5 କେଜି ଜୁଗରେ ଦେମି, ଆନିକରି ଆଏବେ। क्या बोला तूने? ଦା, ଦା, ମର୍ଣ୍ଣିଂ। ମର୍ଣ୍ଣିଂ ଦା। ମର୍ଣ୍ଣିଂ ଦା, ଝୁରି ଧରୁଛ ପରେ? ଏଇ ଖକ୍ସା ପଟା ଧରି ପିଟଲି ନା। ଏଇ ଖକ୍ସା ପଟା ଧରି ପିଟଲି ନା। ଚାଣା କହ ଭାଇ ହୋ, ପ୍ୟାରର ନିଶାନୀ କେଭେ ନି ଗଲା। ଦେଖ, ଅମକା ପ୍ଲସ୍ ଢିମକା, ଢିମକା ପ୍ଲସ୍ ଚାନ୍ଦି, କାଁ କାଣା ମାନେ। ଓ ମା ଗୋ ଟୁରୁଲା। ଇଟା ଯେତେ ରୁଡ଼େ ରୁଡ଼େ କାଟିଥିଲେ ଆଉ ଗଛ ମାନେ ଥିଲା, ସବ୍ ଇଟା ଉହଲି ଆଇଛେ ଇଆଡ଼େ। ଆଉ ପାଏନ୍ ତ ଦେଖୁଥିବ। ସେ ଘରକେ ଜୁମ୍ କର। ହେ? ଘର ଦିଶବା କେଁ? ସ୍କୋପ ଲଗା। ହେତେ ବି ସ୍କୋପ ନାଇଁ ନ ଦାଦା। ପୁରା ମସ୍ତ ଲାଗୁଛେ। ତ ଗାଇସ୍, ଏଇଟା ହଉଛେ ସୁକତେଲ ଡ୍ୟାମ୍ ଆରୁ ସାରେଗାମା ପାଦାନିସା। ଆଟ ଦେଖ ରେ ଝୁରି। ଉଇ, ଝୁରି। ଆଇଫୋନ୍ ନାଇଁ ସେ ଯେ ଇଟା ଦିଶି ଯିବା। ବୋଇଲେ ବଡ଼ ବଡ଼ ଝୁରି ବି ଥିବେ ନା। ତ ଇତାର ସୁକତେଲ ଡ୍ୟାମ୍‌ର ବାବଦେ ମୁଇଁ ଯେତେ କହେମି ହେତେ କମ୍ ଆଏ, ଖାଲି ମୁଇଁ ଏତ୍କି ଜାନିଛେଁ ଯେ ଗାଁ ବୁଡ଼ିଛେ, ଆର୍ କିଛି ନାଇଁ ଜାନେ। ଦେଖ, ଇଟା ଆମେ ସବୁଆଡ଼େ ବୁଲବାର୍ ଲାଗି ରେଡ଼ି ହେଇଗନୁ। ପହଲା ତ ଏଇ ଜାଗାକେ ଆଏନୁ, ଇନା ମୁହଁ, ଇଟା ସେ ହଉଛେ ସେ ସିଷ୍ଟମ୍, ଗେଟ୍‌କେ ଉପର କରବାରଟା। ଯାଉଛେଁ, ଯାଉଛେଁ। କେଡ଼େ କେଡ଼େ କାଣା ବୋଲସନ୍ ଯେ ସେ ଯେନ୍ଥି ଘିସନ୍ ସେଟା କେଡ଼େ କେଡ଼େ ଅଛେ ଦେଖ, ପୁରା ମସ୍ତ ଲାଗୁଛେ। ତ ଆମେ ସେ ଉପର ଆଡ଼େ ଥିନୁ, ଆଉ ଉପର ଆଡ଼େ ଇହାଦେ ଯେନ୍ ଆଡ଼େ ପାଏନ୍ ଯାଉଛେ, ସିଆଡ଼େ ଆଇଛୁଁ। ସିଆଡ଼ର ସିନ୍‌ଟା କେନ୍ତା ଲାଗୁଛେ ଦେଖ। ସିଆଡ଼ୁ ପାଏନ୍ ଆସିକରି ଇଆଡ଼େ ପଡୁଛେ, ଆଉ ଇଆଡ଼େ ଏତ୍କି ଉପରେ ପାଏନ୍ ପଡୁଛେ ବୋଲେ ସିଆଡ଼େ କେତେ ପାଏନ୍ ଥିବା ଯେ ଭାବ। ଗାଁ ମାନେ ବୁଡ଼ି ଯାଇଛେ ବୋଲେ କମ୍ ଥିବା କାଏଁ ହୋ, ମା କାଏଁ। ଇଆଡ଼େ ତ ରାସ୍ତା ରୁସ୍ତି ସବ୍ ଭଙ୍ଗେଇ ଦେଇଛେ ପୁରା, ସେଇଟା ଦେଖ। ରାସ୍ତା ମାନେ ବି ସବ୍ ଛିଡ଼ି ଛୁଡ଼ା ଯାଇଛେ ଆର୍ ଇଆଡ଼େ ପାଏନ୍ ଯାଉଛେ। ଆମେ ବୁଲି ଆଇଛୁଁ ଲୋୟର ସୁକତେଲ ଡ୍ୟାମ୍‌କେ। ଆଉ ଇ ଡ୍ୟାମ୍‌ରେ ବହୁତ ସାରା ବୋଲେ ଯାହାକେ ଯେତେ ପାଏନ୍ ଅଛେ, ଫିର୍ ବି ଇ ବ୍ୟକ୍ତିକେ ଝାଡ଼ା ଯିବାର୍ ଲାଗି ପାଏନ୍ ନାଇଁ ମିଲବା। ସିଆଡ଼େ ଗୁଟେ ବ୍ରିଜଟେ ବନୁଛେ, ଦେଖ ହେଟା। ଆନମା ର। ରାସ୍ତା ବନବା ହେଟା। ହେଟା ଗୁଟେ ବ୍ରିଜଟେ ବନୁଛେ। ନାଇଁ ହେଲେ ଏନ୍ତା ଯଦି ତଲେ ତୁଲି ଯାଉଥିବେ ବୋଲେ, କେତେବେଲେ ପାଏନ୍ ପୁନି ଅଧିକା ହେଇଗଲା ବୋଲେ, ଗାଡ଼ି ମାନକେ ବି କେନ୍ ଆଡ଼େ ଠେଲି ଦେବା ଯେ ସୋର୍ ନାଇଁ ମିଲେନ। ତ ସୁକତେଲ ଡ୍ୟାମ୍‌କେ ଆସିକରି ଆମେ ବନେ ଟିକେ ବୁଲି ଦେନୁ, ବୁଲିକରି ଭଲ୍ ଲାଗଲା। ଏବେ ଟାଇମ୍ ହେଇଗଲାନ ଘରକେ ଯିବାରଟା, ବହୁତ ବେଲୁ ବି ଆସିନୁ ନା ସକାଲୁ ପୁରା। ତ ଚାଲ, ଏଟା ହଉଛେ ଡ୍ୟାମ୍‌ର ରାସ୍ତା। ଡ୍ୟାମ୍ ଇ ଜାଗାକେ ଆସଲ ବୋଇଲେ ପୁରା ଉପରକେ ଦେଖବ, ଉପର ବୋଇଲେ ଦୁଇ ସାଇଡ୍ ଦିଶବା, ଇ ସାଇଡ୍‌ରେ ବି ଦିଶବା ଆଉ ଇ ସାଇଡ୍, ସବୁ କିଛି ଉପରୁ ଦିଶିଯିବା। ନ ଚାହିଁକି ବି ଆମକୁ ଘରକୁ ଯିବାକେ ପଡୁଛି। ଆମେ ଯାଏସୁଁ, ଆଉ ଆସଲା ବେଲେ ତମକେ ତ ରାସ୍ତା ଦେଖେଇ ନାଇଁ ପାରନି ବୋଲେ ରାସ୍ତା ଦେଖାତେ ଲିହାଦେ ଯିମି। ଦେଖୁ ତ ଆର୍ ଟିକେ ଅଛେ ହେବା ଭାଇ, ସାରିଦେମା ଭ୍ଲଗ୍‌କେ। ହଁ ହୋ, ସାରିଦେମା ପାର୍ଟନର, ଚିନ୍ତା କରବାର କିଛି ନାଇଁନ। ଲାଷ୍ଟ ତକ୍ ଦେଖମା, ଲାଇକ୍ କରମା, ସବସ୍କ୍ରାଇବ୍ ବି କରମା। କାଁ ବୋଲେ ମାମା? ठीक है, एक तो लाइक और शेयर ठोक दीजिए, महाकाल का दबा के लाइक और शेयर ठोक दीजिए, 5000 लौंडे दिख जाना चाहिए। ଆମେ ଆସଲା ବେଲେ ଇ ଉପର ରାସ୍ତା ଦି ଆସ୍ନୁ, ଆଉ ତଲ୍ ଆଡ଼େ ବି ଗୁଟେ ରାସ୍ତା ଅଛେ, ଯେନ୍ଟା କି ସେ ଯେନ୍ ଆଡ଼େ ପାଏନ୍ ଯାଉଛେ ସେ ଆଡ଼େ ଯିବାର୍ ଲାଗି ହେସି। ଆଉ ସେଟା ଗାଡ଼ିଟେ ଯାଉଛେ ଦେଖ, ଛୋଟ ଗାଡ଼ିଟେ ବୋଇଲେ ବୋଲେରୋଟେ। ଆଉ ସେ ଆଡ଼େ ବ୍ରିଜ୍ ମାନେ ବି ବନୁଛେ, ସିଆଡ଼େ ଉପରେ ଆଉ ଗୁଟେ ବ୍ରିଜ୍ ହେବା। ଆଉ ଏ ସାଇଡ୍‌ରେ ତ ପୁରା ସବୁଆଡ଼େ ସମୁଦ୍ର ହେଇଯାଇଛେ ଦେଖ, ଗାଁ ମାନେ ବି ବୁଡ଼ି ଯାଇଛେ। ଲୋକକେ ଯେତେ ପଇସା ଦେଲେ କି ଯେତେ ଧନ ସମ୍ପତ୍ତି ଦେଲେ ବି ତାକର୍ ଯେନ୍ ନିଜର୍ ଗାଁରେ ରହିକି ନିଜର୍ ଘରେ ରହେବାରଟା ଗୁଟେ ଯେନ୍ ଖୁସିଟା ମିଲସି, ସେ ଖୁସିଟା ଆଉ ଇ ଗାଁର ଲୋକମାନେ ଆଉ ପାଇ ନାଇଁ ପାରନ୍ ନ। କାଏଁ ବୋଇଲେ ଇନେ ଯେତେ ବି ତାକର୍ ଘର ଦ୍ୱାର ଥିଲା, ତାକର୍ ଯେତେ ଜମିନ୍, ତାକର୍ ପୂର୍ବ ପୁରୁଷ ମାନେ ଯେତେ ତାହାକୁ ବୋଇଲେ ତାକର୍ ଯେନ୍ ଚିହ୍ନା ବୋଲସନ୍, ଜମିନ୍ ଡିହି ବାଡ଼ି ଟିକେ ଟିକେ ଘିନି ଦେଇକରି ରଖିଥିଲେ, ସବୁ ସେଟା ଇନେ ବୁଡ଼ି ଯାଇଛେ। କାଁ କର୍ମା, ହେନ୍ତା ତ ହେଲା। ଇ ଜାଗାକେ ଦେଖ, ଇ ଜାଗାରୁ ପୁରା ସୁକତେଲ ଡ୍ୟାମ୍ ପୁରା କ୍ଲିୟର ଦିଶୁଛେ। ଆଉ ଏତ୍କି ଦୂର ତକ୍ ପାଏନ୍ ଆସବାର ପୁରା ଚାନ୍ସ ଅଛେ। ସେ ଆଡ଼େ ଅଛେ ସୁକତେଲ ଡ୍ୟାମ୍, ଦେଖ, ସେଟା ଛୋଟ ଦିଶୁଛେ ଇନୁ। ଏତେ ଦୂର ତକ୍ ପୁରା ପାଏନ୍ ଆସବାର ଫୁଲ୍ ଚାନ୍ସ ଅଛେ ପୁରା। ଇଆଡ଼ୁ ଏଇଟା ପାଟନାଗଡ଼ ରାସ୍ତା, ଆଉ ଇଆଡ଼େ ଯାଏସି ବଲାଙ୍ଗୀର। ଆଉ ଆମେ ଯେନ୍ ଜାଗାରେ ଅଛୁଁ, ଇଦି ଯାଏସି ଇଆଡ଼କେ ସିଧା ସୁକତେଲ ଡ୍ୟାମ୍। ତ ଆମେ ପାଟନା, ସରି, ବଲାଙ୍ଗୀରନୁ ଇ ଜାଗାରୁ କରି, ଇଦି କରି ଯାଇଥିନୁ ସୁକତେଲ ଡ୍ୟାମ୍‌କେ, ସିଆଡ଼େ ଭିତରକେ। ଆଉ ସୁକତେଲ ଡ୍ୟାମ୍ ତ ଦେଖଲ ନ, ଦେଖାନିନ। ମୋର୍ ହିସାବେ ଇ ଜାଗା, ଇ ରାସ୍ତା ତ କ୍ଲିୟର ନାଇଁ ହେବାର୍ ତେଲ୍, ଇ ଜାଗାରେ ପୁରା ହେବା ତାର ଗେଟ୍, welcome to Suktel ଯେନ୍ତା ଲେଖସନ୍ ହେନ୍ତା। ଆମର୍ ଜର୍ଣ୍ଣିଟା ଏତ୍କି ଦୂର ତକ୍ ଥିଲା, ଏତ୍କି ଦୂର ତକ୍ ବୋଇଲେ ଇନୁ ଖାଲି ଘରକେ ଯିବାର ବାକି ଅଛେ, ସେଟା ଆର୍ କାଣା କେ ଦେଖାସି, ହେନ୍ତା ତ ଭୁର୍ର କରି ପଲାମୁ। ଯିମା? ଯିମା? ଯିମା ଯେ, ଲାଇକ୍, ସେୟାର, ସବସ୍କ୍ରାଇବ୍ ତ ସବୁ କର, ଲାଇକ୍ ଗୁଟେ କର, କମେଣ୍ଟ ଗୁଟେ କର, ଗୁଟେ ଗୁଟେ ନାଇଁ, ପୁରା ସବୁ କରିଦିଅ। ସବୁ ସବସ୍କ୍ରାଇବ୍ ତିନ୍ ତିନ୍ ଥର କରବେ ନା? ତିନ୍ ତିନ୍ ଥର କର। ନେକ୍ସଟ ଭିଡିଓରେ ଭେଟ ପଡ଼ମା, ଏଇ ଭିଡିଓଟା ଏତ୍କି ନ ଥାଉ। ଟାଟା, ବାଏ ବାଏ, ବନ୍ଦେ ମାତରମ୍। ବନ୍ଦେ ମାତରମ୍।